ପରିବାରର ପେଟ୍‌ର ଲାଗି ନା ମତେ କେତେ କେତେ ଜିନିଷ୍ ଝେଲବାର୍ ଲାଗି ପଡୁଛେ। ପେଟ୍ ଏନ୍ତା କରତା କି ପେଟ୍ ହିଁ ନି ଥିତା। କେତେ ଲୋକମାନନୁ ଗାଲି ଶୁନବ କୁହ ସାଙ୍ଗେ, ସେ ବିନା କାରଣ ସେ ଗାଲି ଶୁନବ। ନା ଗୋ, ତମେ ହେତ୍କି ଦୂରୁ ମୁଇଁ ଦେଖୁଛେଁ, ତମେ କେନ୍ତା ଇନେ ଚରେଇ ଦଉଛ, କାଣା ବୁନୁଛ ନି ବୁନି ନି ଜାନି କେଁ ତମେ? କାହାର ଏଇଟା? ଦେଖ ତ, ଇଟା କେତେ ଖାଇଦେ ଚରି ଦେଲେନ ଯେ। ଇଟା ତମର୍ ନୁହେଁ ତ? ଇଟା ତମର୍ ନୁହେଁ ତ? ଗୁଡ଼ାଟା ତମର୍ ନୁହେଁ, ମୁଇଁ ଜାନିଛେଁ, ଅଲଗା ଲୋକ୍ ଚାଷ୍ କରିଛନ୍, କିନ୍ତୁ ଗାଏ ବଲଦ୍ ତମର୍ ନୁହେଁ ତ? ନି, ଇଟା ଯାହାର ଜମି, ଯାହାର ଗୁଡ଼ା ଏ, ସେମାନେ ଜାନବେ ନା କାହାର ଇଏ ଏ ଯେ। ଦେଖ ତ କେତେ ସୁନ୍ଦର ଇଟା ଚାଷ୍ ହେଇଛେ, ଏନ୍ତା ଗାଏ ବଲଦ୍ ଗୁରା ଖୁଏଇ ଦେବେ ହେଲେ ହେବା କେଁ ହେ? ପଛେ ନି ହେଲା କହିକିରି ଆମକେ ଦୋଷ୍ ଦେସନ୍, ଜାନିଛ ତ? କେନ୍ତା ଜାନବି ମୁଇଁ କାହାର ଏ ଯେ କହ? ସେ ରଖିଛନ୍ ଗାଏ ବଲଦ୍ ଯେ ଟିକେ ସଇଁତିକିରି ରଖସନ୍। ହେ, ଏତେ ସୁନ୍ଦର ଦେଖ ତ ଚାଷ୍ ହେଇଛେ, କେ ଖାଇ ଦଉଛନ୍ ଯେ। ଘୁଚ୍ ରେ! ଘୁଚ୍! କେତେ ସୁନ୍ଦର ଦେଖ ମଡ଼ିଆ ହେଇଛେ, ମଡ଼ିଆ ଗୁରାକେ ସବୁ ଇଏ ଖାଇ ଦଉଛନ୍ ଯେ। ଏନେ ଗାଏ ବଲଦ୍ ନି ରଖି ପାରନ୍ ହେଲେ ତ ବିକି ବୁକା ଦେତେ ଗୋ, ଆଉ ଦେଖ ତ ଲୋକର୍ ନୁକସାନ୍ କରୁଛନ୍ ଯେ। ହଁ, ଗାଏ ଗୁରା ସବୁ ଗାଏ ଗୁରା ଅନ୍। ହେ! ଏଟା ଗୁଟେ ଭଲ୍ ନୁହେଁ ନା, ଲୋକ୍ କେଡ଼େ କଷ୍ଟେ ଚାଷ୍ ଟେ କରିଛେ ଏଡ଼େ ବଡ଼୍। ହେ ବଲଦ୍! ହେ, ହ୍ୟାଲୋ, ହାଏ ଗାଇସ୍, ଜୁହାର, କେନ୍ତେ ଅଛ? ଆଶା କରୁଛେଁ ଭଲରେ ଥିବ ସାଙ୍ଗମାନେ। ଆଜ୍ ହଉଛେ 29/7/2024। ଆମେ ଆଜ୍ ଆସିଛେଁ ଭେଡ଼ାବାହାଲ ପଞ୍ଚାୟତ, ଯେନ୍ଟା ମୁଇଁ ଯେନ୍ କାମ କରୁଛେଁ, ମୁଇଁ ଏଗ୍ରିକଲଚର ଡିପାର୍ଟମେଣ୍ଟ ଆମର ଅର୍ଗାନାଇଜେସନ୍ ଥ୍ରୁ ନୁ କାମ କରୁଛେଁ। ତ ସାଙ୍ଗମାନେ, ଆଜିର ବ୍ଲଗ୍‌ଟା ହଉଛେ ମାନେ ଗୁଟେ ଗୁଟେ ଘର୍ ଭେଟ୍ ହେଇକିରି ଯେନ୍ ଦଉଛୁଁ ମଞ୍ଜିଗୁରା, ସେ ଚାଷୀ ବି ଚାଷ୍ କରୁଛନ୍, ତ ସେ ଚାଷ୍ କରୁଛନ୍, ସେଥି ଯେନ୍ ଗାଏ ବଲଦ୍ ଗୁରା ବାକି ଆମର୍ ପବ୍ଲିକ୍ ଅଛନ୍, ସେମାନେ ସମସ୍ତେ କିନି ଗାଏ ବଲଦ୍ ରଖିଛନ୍ ଆର୍ ଗାଏ ବଲଦ୍ ଛାଡ଼ି ଦଉଛନ୍। ତ ସାଙ୍ଗମାନେ, ଆଜିର ବ୍ଲଗ୍‌ଟା କିନି, ଆମର୍ ଯେନ୍ ଫିଲ୍ଡରେ କିନି ଗାଏ ବଲଦ୍ ଯେନ୍ ଚରି ଦଉଛନ୍ କିନି, ସେଥିର୍ ଲାଗି ଏ ସାଙ୍ଗମାନେ, ଯଦି କିଛି ଭୁଲ୍ ଚୁକ୍ ହେଇଗଲା, କିଛି ଜୋର୍ ସେ ବି କହିଦେଇ ପାରେ, କାଏଁଯେ କି ମାନେ ଇ ସବୁ ଫିଲ୍ଡରେ ଇ ସବୁ ଜିନିଷ୍ ଦେଖଲେ ଭଲ୍ ନି ଲାଗେ। ମୁଇଁ କେତେ କଷ୍ଟେ ପୁରା ଘରକେ ଘର୍ ଯାଇକିରି ଭୁକେ ସୁସେ ଗୁଟେ ଗାଁନୁ ଗୁଟେ ଗାଁକେ ଆସିକିରି ଆମେ ମଞ୍ଜି ଦେସୁଁ ସାଙ୍ଗମାନେ, ଚାଷୀ ଖୁସୁଁ। ବହୁତ କଷ୍ଟ ଜାନିଛନ୍ ସାଙ୍ଗମାନେ, ଚାଷୀ ଖୁସୁଁ, ଚାଷୀନୁ କେତେ କଥା ଶୁଣସୁଁ। ମଞ୍ଜି ଦେସୁଁ ସାଙ୍ଗମାନେ, ଯେତେବେଲେ ମଞ୍ଜି ବୁନସନ୍ ନା, ନି ଆଁକରିସି, ନି ଆଁକରଲା କହିକିରି କେତେ ଗାଏଲ୍ ଲାଗସନ୍। ଗାଏଲ୍ ଶୁନି ଶୁନିକିନି ପୁରା କିନି ଡିପ୍ରେସନ୍ ଥି ପଲେଇ ଯିବେ ଜାନିଛନ୍। ଏନ୍ତା ଜିନିଷ୍ ହେସି ଯେ ନି କହୁନ୍, ଚାଷୀନୁ କିନି ଆମେ ହର୍ ଗାଲି ଶୁଣୁଛୁଁ, କେନ୍ ଗାଲି ନି ଶୁନବାର୍, ସବୁ ପ୍ରକାରର ଗାଲି ଶୁଣୁଛୁଁ। ଆର୍ ଲାଷ୍ଟକେ ଫିଲ୍ଡକେ ଆସ୍ମୁ, ଯେନେ ଭଲ୍ ଚାଷ୍ ହେଇଥିବା, ସେଠାନେ କିନି ବଲଦ୍ ଆସିକିରି ଖାଇଦେସନ୍। ତ ସେ ସବୁ ଦେଖିକିରି କିନି ପୁରା ମାଇଣ୍ଡଟା କିନି ଆଉ ଡିପ୍ରେସନ୍‌ରେ ପଲେଇ ଯିସି। ତ ମୋର୍ କେତେ ସୁନ୍ଦର ଫିଲ୍ଡ, ବହୁତ ଦୂରୁ ଅଛେ ସାଙ୍ଗମାନେ, ଦେଖିପାରୁଥିବ। ସେନୁ ଧରିକିରି, ସେଠାନୁ ଧରିକିରି ବହୁତ ବଡ଼ ଜାଗାଟେ ଦେଖ, ଗୁଲଜି ଆଉ ଗଙ୍ଗି ଆଉ ମାଡ଼ିଆ ଚାଷ୍ କରିଥିଲି ସାଙ୍ଗମାନେ। ବହୁତ ବଢ଼ିଆ ଆଁକରି ଥିଲା, ଟିକେ ଗୁଟେ ଗୁଟେ ପତଲା ବି ହେଇଯାଇଥିଲା, ପାଏନ୍ ଟିକେ ବି ହେଇଥିଲା, ବହୁତ ବଢ଼ିଆ ହେଇଥିଲା। ତ ଦେଖବାର୍ ଲାଗି ସକାଲେ ଆସିଥିଲି, ତ ହେଲେ ବି ବଲଦ୍ ଖୁଆଇ ଦେଇଥିଲେ, ସକାଲେ ନି ଥେଇ। ଆଉ ଦେଖଲି, ଫଟୋ ଘିଚିକିରି ଭାଗିଦେଲି। ଫେର୍ ଭାଗଲି ଆଉ କିନି ଆଉ ଥରେ ମତେ କହେଲେ କି ଫିଲ୍ଡର ପୁରା ଫଟୋ ଦିଅ କହିକିରି କହେଲେ। ତ ଫେର୍ ମୁଇଁ 5 କିଲୋମିଟରନୁ ଘୁଚି ଆସ୍ଲି ଆଉ କିନି ଫିଲ୍ଡ ଫଟୋ ଦେବାର୍ ଲାଗି ଆସ୍ଲି। ମୁଇଁ ଦେଖଲି ସେନେ ରାସ୍ତାନେ କିନି ଠିଆ ହେଇକିରି ଦେଖୁଛେଁ, ପୁରା ବହୁତ ବଲଦ୍ ଅଛନ୍। ତ ମୁଇଁ କହେଲି କି ଆଜ୍ ଇନୁ ଭିଡ଼ିଓ କରିତେଲ୍ ଯାଉଛେଁ କହିକିରି। ଭାଏଲ୍ କିଏ ଚରଉଛନ୍ ସେଠାନେ, କେନ୍ ଦୁଇ ଜଣ ଥିଲେ ଏଠାନେ। ତ ଭାବୁଥିଲି ତାହାବେ ନିଜେ ତାଙ୍କର୍ ବଲଦ୍ ଆନିକିରି ଚରଉଛନ୍ କହିକିରି ଭାବୁଥିଲି। କିନ୍ତୁ ଦେଖଲା ବେଲେ ସେମାନେ ତାଙ୍କର୍ ବଲଦ୍ ଆନିକିରି ସେମାନେ ଖେଦୁଥିଲେ। ତ ମୁଇଁ କରିତେଲ୍ ଆସ୍ଲି। ଏତେ ବଲଦ୍ ଲାଗି ଯାଇଛନ୍, ତ ଦେଖିକିରି ନିଜର୍ ମନଟା ବି ବହୁତ ବହୁତ ଖରାପ ଲାଗ୍ସି। ଖାସ୍ ପବ୍ଲିକର ଲାଗି ନା ପୁରା ଆମେ ବହୁତ ବଦନାମ ହେଇଯିସୁଁ। ପବ୍ଲିକ ହିଁ, ଯେନେ ଚାଷ୍ ହଉଛେ ଟିକେ ନିଜେ ବି ଟିକେ ଦେଖବାର୍ କଥା। ଆରେ ବାବା, ସେ ଜାଗାଥି ଚାଷ୍ ହଉଛେ, ଆମେ କେନ୍ତା ଛାଡ଼ମୁ କି କେନ୍ତା ଦେଖମୁ କି କେନ୍ତା ରଖମୁ ଗାଏ ବଲଦ୍ କହିକିରି କହେବାର୍ କଥା। କିନ୍ତୁ ଗାଏ ବଲଦ୍ ରଖିଦେଇଛନ୍ ଆଉ ଆସିକିରି ଚାଷ୍ ଜମି ଠାନେ ଛାଡ଼ି ଦଉଛନ୍ ଆଉ ଆମର୍ କ୍ଷତି ହଉଛେ। ଶଲା ଆମେ କୁଦି କୁଦିକିରି କାମ୍ କରୁଛୁଁ ଖାସ୍ ତମର୍ ମାନକର୍ ଲାଗି କିନି। ଆମେ ଆଜ୍ ଇଟା ମରିଯିବା, ଖାଇଦେବା ବେଲେ କିନି କହେବ ଚାଷ୍ ନି ହୋଇ କହିକିରି କହେବେ। ତ ଆମେ 12 ମାସ୍ କୁଦିକିରି ତମର୍ ମାନକର୍ ଲାଗି କାମ୍ କରୁଛୁଁ, ବାକି ତମର୍ ମାନକର୍ ଲାଗି କାମ୍ କରିକିରି ବି ଆମେ ମାନେ କଟୁ କଥା ଶୁନୁଛୁଁ। କେନ୍ତା କରି ଚାଷୀ ଭଲ୍, ମାନେ ଭଲ୍ ହେବେ କହିକିରି ଆମେ ଗାଁ ମାନେ ଘର୍ ଦୁଆର୍ ପରିବାର ଛାଡ଼ିକିରି ଗୁଟେ ଗାଁନୁ ଗୁଟେ ଗାଁକେ ଆସିକିରି ଆମେ ଚାଷ୍ କରୁଛୁଁ। ଆର୍ ଚାଷ୍‌କେ ଯଦି ତମେ ପୁରା ବଲଦ୍ ଲଗେଇକିରି ଯଦି କ୍ଷତି କରିଦେବ ବୋଲେ କାହାର କ୍ଷତି ହେବା କହ ତ? ହେଁ? ତ ତମେ ସବୁ ଆସିକିରି ଖେତ୍ ଖଲାନୁ ମଡ଼େଇ ଦଉଛ, ସେ ଜୁତା କୁଡ଼ା ସବୁନୁ ଖୁଏଇ ଦଉଛ, ପୁରା ବୁନ୍ଦ୍ ବସେଇକିରି ଖୁଏଇ ଦଉଛ ମଡ଼ିଆ ଗୁରାକେ। ଆଉ ପଛେ ହାମକେ ପୁରା, ଯେତେବେଲେ ଆମକେ ମାଗବେ ମଡ଼ିଆ ମଣ୍ଡିରେ ବେଲେ ଆମେ କେନୁ ଆନିକିରି ଦେମୁ? ହେଁ? ତମେ ଟିକେ ରୋଜେ ଭାବିଛ? ଭାବୁଥିବ ଫୁକଟିଆ ଆନିକିରି ମଞ୍ଜିଟେ ଦେଇ ଦଉଛନ୍ ଆଉ ଆମେ ନି ନଉଁ ବୋଲିକିରି ଭାବୁଥିବ ନା? ହେନ୍ତା ଭାବୁଥିବ, ଫୁକଟିଆ ଆନିକିରି ମଞ୍ଜିଟେ ଛାଡ଼ି ଦଉଛୁ। ତ ଯେ ବି ହାଅ ରେ ଭାଇ, ତମେ କିନି ଦୟା କରିକିନି ତମର ଗାଏ ବଲଦ ଗୁରାକେ ସମ୍ଭାଲିକିରି ରଖ। ଏନ୍ତା ବି ନି କର କି ଲୋକ୍ ଏତ୍କି ବି ହଇରାଣ ନି କର। ସରକାର ଦଉଛେ ମାନେ କିନି ସରକାରର ଜିନିଷ୍‌କେ ପୁଲେ ପୁଲେ ସବୁ ଜିନିଷ୍‌ଟା ନି କର। ଆରେ ସବୁ ଜିନିଷ୍‌କେ ଖଟବା ଲାଗି କୋସିସ୍ କରୁନ୍। ସେ ଯାକର ସେନୁ ଧରିକିରି ଦେଖ, ସିଆଡ଼େ ମୋର୍ ଗାଡ଼ି ଅଛେ, ସିଆଡ଼େ ଗଙ୍ଗେ ବୁନିଛନ୍, ଇଟା ମଡ଼ିଆ ଏ। ଆରେ କମ୍ ସେ କମ୍ ନିଜେ କରି ନି ପାର, ଲୋକର୍ କ୍ଷତି ତ ନି କର। ଗାଏ ବଲଦ ରଖିଛ, ଟିକେ ସମ୍ଭାଲିକିରି ରଖ। ତମର୍ ଲାଗି ଦେଖ କେତେ କଷ୍ଟେ ଜଣେ ଟଙ୍କା ପଇସା ସାରିକିରି ଜୁତିଥିବା ଜମି, ଚାଷ୍ କରିଥିବା, ଆସିକିରି ତମେ ଗାଏ ବଲଦ ଛାଡ଼ି ଦଉଛ, ଆଉ ଆସିକିରି ସବୁ ଖାଇ ଦଉଛନ୍, ନଷ୍ଟ ହେଇଯାଉଛେ ସବୁ। ଲାଷ୍ଟକେ ପ୍ରେସର୍ ଆସୁଛେ ହାମକେ, ମଡ଼ିଆ ନି ହେଲା, ଗଙ୍ଗେ ନି ହେଲା, ବାଜରା ନି ହେଲା କହିକିରି କହେବେ। ହେଁ? ତମେ ମାନେ ଯଦି ଏନ୍ତା କରବ, ଗାଏ ବଲଦ ଯଦି ରଖିକିରି, ପବ୍ଲିକ୍ ଯଦି ଗାଏ ବଲଦ ରଖିକିରି ଯଦି ତମେ ଚରେଇ ନି ପାରବ ତ ଗାଏ ବଲଦ କାଁ କରି ରଖବ? ଯେ ଯଦି ଚରେଇ ନି ପାରବାର, ଗାଏ ବଲଦ ନି ରଖବାର କଥା, ଆଉ ଏନ୍ତା ଲୋକର୍ କ୍ଷତି ନି କରବାର କଥା। ଦେଖ ତ ସାଙ୍ଗମାନେ, କେତେ କ୍ଷତି କରିଦେଇଛନ୍ କହ ତ। ଇଟା ଭଲ୍ କେଁ? ଏନ୍ତା ସେମାନେ କେତେ ଦୁଃଖେ ଚାଷ୍ କରିଛନ୍। ମୁଇଁ ଯେନ୍ ଦିନ ଆସିଥିଲି କିନି, ତାଙ୍କୁ ଜର୍ ଆନୁଥିଲା, ମତେ ଦେଖେଇକେ ଆସିଥିଲେ ଇ ଫିଲ୍ଡକେ ଯେ। ଜର୍‌ନୁ ଉଠିକିରି ମତେ ଆସିକିରି ଇନେ ଦେଖେଇଛନ୍। ବେଲେ ଇ ଜାଗାଥି ଯଦି ସେ ତାର ଖାଇଦେଲା ବେଲେ ତାଙ୍କେ କେନ୍ତା ଲାଗ୍ବା କହ ତ? ମୁଇଁ ଥରେ ଆସିକିରି ଦେଖିକିରି ଭାଗିଥିଲି। ଫେର୍ ମତେ ଫିଲ୍ଡର ପୁରା ଫଟୋ ଦରକାର କହିକିରି ମାଙ୍ଗଲା ବୋଲିକିରି ଫେର୍ ମୁଇଁ ଆଉ ଥରେ ଆସିଲି। ବେଲେ ମୁଇଁ ସେ ରୋଡନୁ, ସେ ହେଟା ରୋଡ ଅଛେ, ପାଖେ ପାଖେ ରୋଡ ଅଛେ, ସେ ରୋଡନୁ ଦେଖୁଛେଁ ଯେ କିନି ପୁରା କେତେ କେତେ ବଲଦ ଲାଗିଛନ୍। ତ ବାଧ୍ୟ କରି ମୁଇଁ ଯିସି, ଇନୁ ନ ଭିଡ଼ିଓ କରିକିରି ଯିସି, କାହାର ବଲଦ ଚରୁଛେ କହିକିରି କହିଲି। ଆମେ ରୋଡନୁ ଭିଡ଼ିଓ କରିତେଲେ ଆସିଲି, ଜାନିଛନ୍ ତ? ଏନ୍ତା ଗୁଟେ ନି କରବାର୍ କଥା। ଜଣେ ଚାଷ୍ କରିଛେ ମାନେ ତାର୍ କ୍ଷତି ନି କରବାର୍ କଥା। ଯେତେବେଲେ ଚାଷ୍ ନି ହୁଏ ନା ସାଙ୍ଗମାନେ, ଆମକୁ ବହୁତ ପ୍ରେସର୍ ହେସି। ଯେତେବେଲେ ଚାଷ୍‌ରୁ ପ୍ରଡକ୍ସନ୍ ନି ବାହାରବା ନା ସାଙ୍ଗମାନେ, ବହୁତ ବହୁତ ପ୍ରୋବ୍ଲେମ୍ ହେସି। ଏତ୍କି ପ୍ରୋବ୍ଲେମ୍ ହେସି ନା, ନେକ୍ସଟ ବର୍ଷ ଆମେ ଯେତେ ପ୍ରୋବ୍ଲେମ୍ ହେଇଛୁଁ, ଚାଷ୍ କରିକିରି ବି ଆମେ ପ୍ରୋବ୍ଲେମ୍ ହେଇଛୁଁ। ତ ଏତ୍କି ଖଟିକିରି, ଏତ୍କି ଚାଷ୍ କରିକିରି ବି ପ୍ରୋବ୍ଲେମ୍ ହଉଛେ ବେଲେ ଆଉ କାଣା କହେମୁ ସାଙ୍ଗମାନେ, କୁହ ତ? ଚାଷୀକେ ଆମେ କିନି ପୁରା ନି ଖାଇ ନି ପିଇକିରି ଗୁଟେ ଗାଁନୁ ଗୁଟେ ଗାଁକେ ଯାଇକିରି ଆମେ ଚାଷୀର୍ ଲାଗି ଲଢ଼ିକିରି ଆମେ ମଞ୍ଜି ଆନିକିରି ଦଉଛୁଁ କି ତମେ ଚାଷ୍ କର କହିକିରି। ଯେ ଭଲ୍ ଚାଷୀ ଚାଷ୍ କରୁଛନ୍, ଯେନ୍ ଭଲ୍ ଚାଷୀ ନିଅନ୍, ତାକେ 100 ଥର କହି ଲାଗୁଛେ କି କେଭେ କରବ, କର ଜଲ୍ଦି ମଡ଼ିଆ କର, ଜଲ୍ଦି ଗଙ୍ଗେ କର, ଟାଇମ୍ ହେଲାନ କହିକିରି ଏତ୍କି ଜିନିଷ୍ କହି ଲାଗୁଛେ। ଲେକିନ୍ ଯେ ଭଲ୍ ଚାଷୀ, ଦେଖ ସାଙ୍ଗମାନେ, ଏଇଟା ମତେ ନି କହି, ମୋର୍ ନି କହେବାର୍ ଆଘୁ କିନି କେତେ ଧୁରୁ କେତେ ବଡ଼୍ ପେଜ୍‌ଟେ ପୁରା ଚାଷ୍ କରି ପକେଇଛନ୍। ତ ସେମାନେ ଆସିକିରି ଏତେ ଖର୍ଚ୍ଚା ହେଇଛେ, ଯଦି ମାନେ ଆସିକିରି ବଲଦ୍ ଖାଇ ଦଉଛନ୍ ତ ନି ହେବା ବେଲେ ତାଙ୍କେ କେନ୍ତା ଲାଗ୍ବା କୁହନ୍ ତ? ମତେ ଗାଲି ଲାଗ୍ବା। ମତେ ସେଦିନେ ହିଁ ଜର୍ ଆନୁଥିଲେ, ଆସୁଥିଲେ, ତମର୍ ଗୁଲଜି ନି ଆକ୍ରି କହିକିରି କହୁଥିଲେ। ଆଜ୍ ଦେଖଲା ବେଲେ ନା ଗୁଲଜି ଆକ୍ରିଛେ, ଗୁଲଜି ପୁରା ଜଷ୍ଟ ପଦ୍ମେ ପଦ୍ମେ ହେଇଗଲାନ, ଗୁଲଜି ଆକ୍ରିଛେ, ଗୁଟେ ଗୁଟେ ଜାଗା ନାଇଁ ପତଲା ହେଇଯାଇଛେ, ବାକି ଆକ୍ରିଛେ। ତ ସେଦିନ ଟିକେ ହେନ୍ତା ସମୟ ଡେରି ହେଇଯାଇଥିଲା ବୋଲେ ନି ଆକ୍ରି, ଆଜ୍ ଆକ୍ରିଛେ। ସେଦିନ ମତେ ଯେତେବେଲେ ନି ଆକ୍ରି କହିକିରି, ନି ଆକ୍ରି କହିଲେ ମତେ କେତେ ଗାର୍ ଲାଗଲା। ଗାର୍ ଲାଗଲା ବେଲେ ମୁଇଁ ମୋର୍ ଚାଷୀକେ ଭୁରାବାର୍ ଲାଗି ଫେର୍ ଅଲଗା ଦୁଇ ଚାରିଟା ମଞ୍ଜି ଦେଲି, ଜାନିଛ? ମୁଇଁ ଚାଷୀର ମନ୍ ରଖବାର୍ ଲାଗି। ଭାଲି ବର୍ଷ ନି ହେଲା ଯେ କାଁ ହେଲା, ନେକ୍ସଟ ବର୍ଷ ଭଲସେ ଚାଷ୍ କରବା କହିକିରି ମୁଇଁ ଚାଷୀକେ ଭୁରେଇକିରି ମଞ୍ଜି ଦେଲି ମୋର୍ ଆଡ଼ୁ। ତ ଏତ୍କି ଜିନିଷ୍ ବି ହେସି, କେତେ ଜିନିଷ୍ ମାନେ। ତ ସାଙ୍ଗମାନେ, ମୁଇଁ ଇନେ ନା ଯେ ସେମାନେ ଥିଲେ, ତାଙ୍କର୍ ପହ୍ଲା ଜୁଗୁଥିଲେ। ମୁଁ ଭାବଲି ସେମାନଙ୍କର୍ ବଲଦ୍ ଏ କହିକିରି ମୁଇଁ କେତେ ଗାଲି ଲାଗି ପକାଲି। ଦେଖ ସାଙ୍ଗମାନେ, ସେମାନେ ଯାଉଛନ୍, ମତେ କହେଲେ କି ମୋର୍ ନୁହେଁ କହିକିରି। ଆଉ ପୁରା ମାଇଣ୍ଡ ପୁରା ଅପସେଟ୍ ହେଇଯିସି, ଜାନିଛନ୍ ତ? କେତେ କଷ୍ଟେ ଚାଷ୍ କରବ। ଯେ ଜାଣା କହୁଛେ କହୁ ଭାଇ, ମୁଇଁ କିନି, ମୁଇଁ ଟିକେ ନିକି ହ ଟିକେ ନିକି ଭିଡ଼ିଓ ବନାବି, କାଏଁଯେ କି ମୋର୍ ଫିଲ୍ଡରେ ଚାଷ୍ ହେଇଛେ, ଆଉ ମୁଇଁ ଆଉ କଥା ଶୁନବାର୍ ଲାଗି ନି ଚାହେଁ। ମତେ କିନି ମୁଇଁ ଦେଖ, ଭୁଲ୍ କରବି କଥା ଶୁନବି, ମୁଇଁ ଭୁଲ୍ ନି କରେ ତ ମତେ କଥା ଶୁନଲେ ବି ମତେ ବାସି ଭାଇ। କାମ୍ ଗୁଟେ କରୁଛେଁ ବୋଲିକିରି କିନି ଜଙ୍ଗଲ ଝାର୍ ନୁ କିନି, ଜାନିଛ, ଟୁକେଲ୍ ଲୋକ୍ କିନି ପୁରା ଜଙ୍ଗଲ ଝାର୍ ଏକଲା ଆସିକିରି କାମ୍ କରୁଛୁଁ। ତା ବୋଲିକିରି ଫିଲ୍ଡଟା ଖରାପ୍ ହେଇଯିବା ବେଲେ ଲୋକ୍କେ ବି ତ ଖରାପ୍ ଲାଗ୍ସି ନା। ହେଁ, ନାମେ ଭଲ୍ ନି ଲାଗେ। ମୋର୍ ଏଥର କିନି ସତେ ପୁରା ଝଗଡ଼ିଆନ୍ ହେଇଗଲି ନା, ମୋର୍ ନେଚର୍ ହିଁ ଏନ୍ତା ନି ଥାଇ ଝଗଡ଼ା ହେବାର। ଏଥର କିନି ପୁରା ଟିକେ ଟିକେ ଥି ମୁଇଁ ପୁରା ଇଏ ହେଇଯାଉଛେଁ। ମାନେ ଏନ୍ତା ପୁରା, କାଁ କହେବି, ମୁଇଁ କହି ବି ନି ପାରବା ନା ସହି ବି ନି ପାରବା। ଆଉ ଅନ୍ୟାୟକେ ତ ମୁଇଁ କେଭେ ସହି ନି ପାରେ ଭାଇ, ଜାଣା ବି ହଉ, ଅନ୍ୟାୟକେ ମୁଇଁ କେଭେ ସହି ନି ପାରେ। ପୁରା କେତେ ଦେଖ ନା, ଗୁଟେ ଗାଁ ନୁ ଗୁଟେ ଗାଁକେ ଆସ୍ବ, ପୁରା ଜଙ୍ଗଲ ଝାର୍ ଏନ୍ତା ଇଆଡ଼େ ଫିଲ୍ଡ ନା, ଏତେ ଜଙ୍ଗଲ ଝାର୍ ଅଛେ ନା, ମାରିକିରି ଖେପି ଦେଲେ ବି କେହି ନି ଜାନ। ଏକଲା ଆସ୍ବାର୍ ଲାଗି ପଡ଼୍ସି। କିଏ ଅଛେ କେଁ? ମୋର୍ ବର୍ ଥିତା ହେଲେ ମୋର୍ ବର୍ ହେଲେ ଆନ୍ତା ସାଙ୍ଗେ ଯେ ମୁଇଁ ଆସି, ମୋର୍ ବର୍ ସଙ୍ଗେ ହେଲେ ଯଉଛେଁ କହିକିରି ତାକତ୍ଟେ କରତି। ମୁଇଁ ପୁରା ଏକଲା ଆଏସି। ଆଉ ଶୁଣ, ଆସିକିରି ଯଦି ମୋର୍ ଏଇନା ମୋର୍ ଫିଲ୍ଡରେ ଯଦି ପ୍ରଡକ୍ସନ୍ ନି ହେବା, ହେଲେ ପଛେ ମୁଇଁ ଚାଷ୍ ନି କରେ। ଜୀବନଟା ବାଧି ଗଲାନ। ସାଙ୍ଗମାନେ, ମୁଇଁ ସେ ଫିଲ୍ଡ ନୁ ପଲେଇ ଆସ୍ଲି, ଆଉ ଏଇଟା ବାଲ୍ର ଏଇନେ ଅଛେ ଛତ୍ ନାନ। ମନ୍ଟା ଟୋଟାଲି ଭଲ୍ ନି ଲାଗ୍ବାର୍। ମାନେ ମୋର୍ ଫିଲ୍ଡକେ ଆସ୍ଲେ ଏତେ ଖରାପ୍ ଲାଗୁଛେ ନା, କାଁ କହେବେ ସାଙ୍ଗମାନେ। ସକାଲୁ ଆସ୍ଲି, ସେ ସାଲେପାଲି ନା ଦେଖଲି ହେନ୍ତା ନି ଆକରି। ସାଲେପାଲି ଫୋନ୍ କରିକିରି କହୁଛନ୍ କି ମ୍ୟାଡ଼ାମ୍, କେନ୍ତା ମଞ୍ଜି ଦେଲେ ଯେ ନି ଆକରି, ମଞ୍ଜି ବି ଶୋଧନ କରିକିରି ଦେଲ, କଲୁ ବି ନି ଆକରି। ଆରେ ଭଗବାନ୍, ମୁଇଁ କାଣା ବଜାଏ? ଇଆଣୁ ବି ବାଜ୍ବି, ସିଆଣୁ ବି ବାଜ୍ବି। ମୁଇଁ ବି ଗୁଟେ ମୁନୁଷ୍ ଏ, ମତେ ବି ଗୁଟେ ବାଜ୍ସି। ମାନେ ଏନ୍ତା ନୁହେଁ କି ମୁଇଁ କାଣା କଥା ଶୁନବି, କାଣା ବାହାର୍ କରିଦେବି, ମତେ ବି ବହୁତ ବାଜ୍ସି। ତ ଏତେ କଷ୍ଟେ କାମ୍ କରବ, ଏତ୍କି ମତେ ତ ଏନ୍ତା ଲାଗୁଛେ ପୁରା ଶାନ୍ତି ଜାଗାକେ ଯିବି କିନି, ପୁରା ଜୋର୍ ଜୋର୍ ସେ ଚିଲ୍ଲେଇ ଚିଲ୍ଲେଇ କରି କାନ୍ଦବି ଯେନ୍ତା ଲାଗୁଛେ। ମୋର୍ ଦୁଃଖର୍ କଥା କାହାକେ ବତାବି? ଶୁନବାର୍ ଲାଗି ଲୋକ୍ ନି ନା ମୋର୍ ଦୁଃଖର୍ କଥା। ଖାଲି ମୋର୍ ସୋସିଆଲ୍ ମିଡ଼ିଆ ଥି ମୁଇଁ ବତେଇ ପାରବି ମୋର୍ ମନର୍ କଥା। କେହି ବୁଝି ନି ପାରନ୍। ଇ ଦୁନିଆଟା ହିଁ ମତଲବୀ ଦୁନିଆ। ଖାସ୍ କରି ମୋର୍ ପରିବାରର ପେଟ୍ର ଲାଗି ନା ମତେ କେତେ କେତେ ଜିନିଷ୍ ଝେଲବାର୍ ଲାଗି ପଡୁଛେ। ଇ ପେଟ୍ ଏନ୍ତା କରତା କି ପେଟ୍ ହିଁ ନି ଥିତା। କେତେ ଲୋକମାନନୁ ଗାଲି ଶୁନବ କୁହ ସାଙ୍ଗେ, ବିନା କାରଣ ସେ ଗାଲି ଶୁନବ। ଏନ୍ତା ମାନେ କାହାର ଖାଇଛେ ଯେନ୍ତା କିନି। ଚାଷୀ ଗୁରା ବି ଫୋନ୍ କରି କରିକିନି ଏତେ ଗାର୍ ଲାଗୁଛନ୍, ତମର୍ ମଞ୍ଜି ନି ଆକରୁଛେ କେନ୍। କିନ୍ତୁ ମୁଇଁ କାଣା କରବି? ମଞ୍ଜିର ଭିତରେ ମୁଇଁ ପଶିଛେଁ। ଦେଖ ସାଙ୍ଗମାନେ, ଯାଇଥିଲି ମୁଇଁ ସମରଡିହି, ସମରଡିହି ନା ବି ସାଙ୍ଗମାନେ ତିନିଟା ଫିଲ୍ଡ ଦେଖିଲି ଯେ ସେନେ ବି ଏନ୍ତା ପତଲା ପତଲା ଆଙ୍କରିଛେ। ମୁଇଁ ଯଦି ଏତେ କଷ୍ଟେ ମୁଇଁ ଗୁଟେ ଗାଁନୁ ଗୁଟେ ଗାଁକେ ଆସିକି ଗୁଟେ ଜିନିଷ୍ ଦେବାର୍ ଲାଗି, କରବାର୍ ଲାଗି, ଯଦି ଚାଷ୍ ନି ହେଇପାରଲା ଭଲସେ, ମତେ ବି ବହୁତ ଖରାପ ଲାଗୁସି, ମତେ ବି ଦେଖିଲେ ବହୁତ ମାନେ ଭଲ୍ ନି ଲାଗେ। ଲେକିନ୍ କାଣା କରବି, ମୋର୍ ମା ହାତେ ତ କିଛି ନି ନା ଯେ ମୁଇଁ ମଞ୍ଜିକେ କିନି ଭିତରେ ପଡ଼ିଥିବାଟା ବାହାର କରିକିରି ଗଛ ବନେଇଦେବି। ତ ଚଲୋ ସାଙ୍ଗମାନେ, ବହୁତ ଟାଇମ୍ ହେଇଗଲାନ। ସମରଡି ବୁଲଲି, ଆସଲି ବେଡ଼ାବାହାଲ ନେ ବୁଲଲି। ଆଉ ଏଇନା ଦୁଇଟା ଚାଷୀର ଫିଲ୍ଡ ଦେଖିଲି, ଏନ୍ତା ହି ପାଞ୍ଚଟା ଚାଷୀର ଫିଲ୍ଡ ଦେଖିଲି। ବାକି ଚାଷୀ ଗୁରାକେ କଣ୍ଟାକ୍ଟ କଲି ତ କେହି ରେସ୍ପନ୍ସ ନି ଦେଲେ। ଆଉ ଯେ ନିହା କରନ୍ ତାଙ୍କେ କହିଲେ କି ଜଲ୍ଦି ତମେ ଟିକେ ଚାଷ୍ କରିଦିଅ କହିକିରି। ଦେଖୁ ଆଗେ କାଣା ହଉଛେ। ହଉ ଚାଲ ସାଙ୍ଗମାନେ, ଘର୍ ଯିମା, ଘର୍ ଯାଇକିରି କିଛି କାଣା ପ୍ରୋବ୍ଲେମ୍ ହଉଛେ ଦେଖମା।